ଜୁହାର, ଜୟ ମା ସମଲେଇ। ଚାଲ ଦେଖମା ଆଜିକା ଆମେ କାଣା କରୁଛୁ ଯେ। ଆମେ ପଲେଇ ଆଇଛୁଁ, ଦେଖ, ଆମର୍ ବାରିଆଡ଼େ ଅଛେ ଖଲା, ସେନୁ ପୁଆଲ୍ ଗୁଡ୍ଡା ନିକେ। ଆଉ ହେନୁ ମୁଇଁ ଗୁଟେ ପୁଆଲ୍ ଛତି ଚିଉଁଟି ଗୁଟେ ପାଇଗଲି। କାଁ କରି ନିନି କହୁଥିଲା, ଆମର୍ ମା, ମୁଇଁ କେବେ ପୁଆଲ୍ ଛତି ନାଇଁ ଦେଖି, ଚାଲ କେନ୍ତା ଫୁଟିଛେ ଯେ ଦେଖମା। ଆଉ ସତ୍କେ ସତ୍ ମାତ୍ର ଗୁଟେ ହିଁ ଫୁଟିଥିଲା ତାର୍ ଦେଖବାର୍ ଲାଗି ବୋଲିକରି, ଆଉ ଛୋଟ୍ଟେ କୁନୁଟେ ଗୁଟେ ଫୁଟିଥିଲା। ତାର୍ ପରେ ସେ ବସିଗଲା ହେଠାନେ ନ, ଆଉ ଇ ଭିତରେ ଗୋଡ଼ରୁ ଛତି କେନ୍ତା ଫୁଟସି ଯେ ଦେଖମି ବଏଲା, ଆଉ ବାହାର୍ କରୁଥିଲା ସେ ଛତିକେ ଦେଖ, ଆଉ ଧୀରେ ଧୀରେ ଉଚଲେଇ କରି ଆଉ ବାହାର୍ କରେଇକରି ସେ ଛତିର ଆଦେ ମଇଲାଟାକେ ବି ଅଲଗେଇ ଦଉଛେ। ଆଉ ଦେଖୁଛି, ମା, କେତେ କ୍ୟୁଟ୍ ଛତି ହେଇଛେ ଦେଖ ତ ବୋଲିକରି କହୁଛି। ଆଉ ମତେ ବହୁତ ଖୁସି ଲାଗଲା ମମି ଛତି ଦେଖିକରି, ମୁଇଁ କେବେ ନାଇଁ ଦେଖିଥାଇ ଏନ୍ତା ଫୁଟବାରଟା ବୋଲିକରି କହୁଛେ। ଆଉ ଗୁଟେ ଛତିକେ କାଣା ହିଁ କରବ, ଏଟା ତ ରାନ୍ଧି ବି ନାଇଁ ହୁଏ, ତାର୍ ମନ୍ ଖୁସ୍ କରବାର୍ ଲାଗି ଖାଲି ସେ ଦେଖଲା। ଆଉ ତାର୍ ପରେ ପଲେଇ ଆଏଲା, ଏଟା ମାଖନ୍ ଫୁଲ୍ ଫୁଟିଥିଲା ବାରିଥି, ଦେଖ କେତେ ସୁନ୍ଦର ସୁନ୍ଦର ପୁରା। ବୋଇଲେ କହୁଛେ, ଆଜ୍ ଇଟା ମତେ ଭାଜି ଦେବ, ମୁଇଁ ଖାଏମି ବୋଲିକରି ତୁଲି ପକାଲା ମାଖନ୍ ଫୁଲ୍। ଆଉ ଦେଖ କେତେ ବଢ଼ିଆ ବାରିଆଡ଼େ ସବୁ ହରାଭରା ହେଇଛେ। ଆଉ ଭିଡିଓ କେନ୍ତା ଲାଗଲା, ପ୍ଲିଜ୍ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିକରି ବତାବେ।